ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥା ନିମାଲାକେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ମା ବାପାର ସମ୍ପତ୍ତି ଉପରେ ଯେନ୍ତା ତାକର୍ ଛୁଆମାନକର୍ ଅଧିକାର ଥିସି, ହେନ୍ତା ମା ବାପାର କର୍ମର ଫଲ୍ ବି ତାକର୍ ଛୁଆମାନେ ହିଁ ପାଏସନ୍। ସେଟା ଭଲ୍ କର୍ମ ହେଉ କି ଖରାପ କର୍ମ ହେଉ, ଯାହାର ମା ବାପା ଭଲ୍ କାମ କରିଥିବେ ସେ ତାକର୍ ଭଲ୍ ଫଲ୍ ମିଲସି, ଆଉ ଯେ ଖରାପ କାମ କରିଥିସନ୍ ତାକର୍ ଛୁଆମାନକୁ ଖରାପ ଫଲ୍ ମିଲସି। ଇ ଟପିକରେ ଆଜି ଗୁଟେ ଗପ ଶୁନମା। ତ ଚାଲୁନ୍ ଆମର୍ ଗପଟା ଷ୍ଟାର୍ଟ କର୍ମା। ଗୁଟେ ଆଶ୍ରମରେ ଋଷି ବସୁଦେବ ତାକର୍ ପତ୍ନୀ ସାଙ୍ଗେ ରହୁଥିସନ୍। ଦିନେ ତାକର୍ ପତ୍ନୀ ପଚରାବେ, "ମହାତ୍ମା, ମୋର୍ ମନେ ଗୁଟେ ପ୍ରଶ୍ନ ଆସୁଛେ, ମତେ ସେଟା ଟିକେ ବୁଝେଇ ଦଉନ୍।" ଋଷି ପଚରାବେ, "କେଁ ପ୍ରଶ୍ନ?" ବୋଲି। ତାକର୍ ସ୍ତ୍ରୀ କହେବେ, "ମା ବାପାର କର୍ମର ଫଲ୍ ତାକର୍ ଛୁଆମାନକୁ ମିଲସି କି ନାଇଁ?" ଋଷି ହସବେ ଟିକେ ଆଉ ତାକର୍ ସ୍ତ୍ରୀକେ କହେବେ, "ଇ କଥାଟା ବୁଝାବାର୍ ଲାଗି ଚାଲ ଆଜି ତମକୁ ଗୁଟେ ଗପଟେ ଶୁନାମି।" ବହୁତ ଦିନ ଆଗର୍ କଥାଟେ ଏ। ଗୁଟେ ଗାଁରେ ଗୁଟେ ଗରିବ ଲୋକଟେ ତାର୍ ସ୍ତ୍ରୀ ସାଙ୍ଗେ ରହୁଥିସି। ସେ ଲୋକଟା ସବୁଦିନ ମଜୁରୀ କରିକି 50 ଟଙ୍କା କମାସି ଆଉ ସେଥିରେ 25 ଟଙ୍କା ଦାନ କରିଦେବା। ଆଉ 25 ଟଙ୍କାରେ ଘର୍ ଚଲାବା। ସବୁଦିନ ଏନ୍ତା ଚାଲିଥିସି। ଦିନେ ତାର୍ ପୁଅଟେ ହେବା। ପରିବାର ବଢ଼ବା ବେଲେ ଖର୍ଚ୍ଚା ବି ବଢ଼ବା, ଫିର୍ ବି ସେ ହେନ୍ତା ଦଉଥିସି ନ। ତାର୍ ପୁଅ ବଡ଼୍ ବି ହେଇଯିବା। ଦିନେ ତାର୍ ପୁଅ ପଚରାବା, "ବାପା, ଆମର୍ ଖର୍ଚ୍ଚା କରବାର୍ କେ ପଏସା ନାଇଁ ପୁରବାର୍, ଆଉ ତୁମେ କାଁ କରି ଅଧା ପଏସା ଦାନ ଦେଇ ଦଉଛ?" ସେଟା ଶୁନିକରି ତାର୍ ମା କହେବା, "ତୋର୍ ବାପା ତୋର୍ ଲାଗି ଏତେ ଦାନ ଦଉଛନ୍।" ଛୁଆଟା ବୁଝି ନାଇଁ ପାରେ ସେ ଟାଇମରେ, ଫିର୍ ବି ଚୁପ୍ ରହେସି। ଏନ୍ତା ଏନ୍ତା କରି ବହୁତ ଦିନ ଯିବା, ସେ ଛୁଆକେ 15 ବରସ୍ ହେଇଯିବା। ଦିନେ ତାର୍ ବାପା କାମ୍ କରିକି ଫିରଲା ବେଲେ ଷଣ୍ଢଟେ ମାରିଦେବା। ସେ ଲୋକଟା ସେନୁ ମରିଯିବା। ତାର୍ ପୁଅ ବହୁତ କାନ୍ଦବା ଆଉ ତାର୍ ମାକେ କହେବା, "ମୁଇଁ ଯମରାଜା ପାସ୍କେ ଯିମି ଆଉ ମୋର୍ ବାପାକେ ଫିରେଇ ଆନ୍ମି।" ତାର୍ ମା ସେତେବେଲେ ତାର୍ କଥାକେ ହେନ୍ତା ସୋଚ୍ କହୁଛେ ବୋଲି ଶୁନିକରି ପଲାସି। କିଛି ଦିନ ଗଲା ପରେ ତାର୍ ମା ଦିନେ କାମ୍ କରି ଯାଇଥିବା ଟାଇମରେ ଇ ଛୁଆଟା ବାହାରବା ଯମରାଜା ନିକେ ଯିମି ବୋଲି। ଚାଲି ଚାଲି ବହୁତ ଦୂର ଯିବା କି ଥକି ଯିବା ଆଉ ଗୁଟେ ବଡ଼୍ ଆମ୍ ଗଛ୍ ତଲେ ବସବା। ସେ ଗଛ୍ ପଚରାବା, "ଏତେ ସାନ୍ ଅଛୁ ଆଉ କାହିଁ ଯାଉଛୁ ତୁଇ?" ଗରିବ୍ ପିଲା କହେବା, "ମୁଇଁ ବହୁତ ଗରିବ୍ ଏଁ, ମୋର୍ ବାପା ମରି ଯାଇଛନ୍ ଆଉ ଆମର୍ ଘରେ କାମ୍ କରବାର୍ ଲାଗି କେହି ନାଇଁନ। ହେଥିର୍ ଲାଗି ଯମରାଜା ନିକେ ଯାଉଛେଁ ମୋର୍ ବାପାକେ ଆନି।" ଇଟା ଶୁନିକରି ଆମ୍ ଗଛ୍ କହେବା, "ମୁଇଁ ବହୁତ ବରସ୍ ହେଲାନ ଇନ ଠିଆ ହେଇଛେଁ, ଆଉ କେତେ ଦିନ ଏନ୍ତା ଠିଆ ହେମି? ମତେ କେଭେ ମୁକ୍ତି ମିଲବା, ଟିକେ ଯମରାଜାକେ ପଚରେଇ ଆସବୁ ତ," କହେବା। ସେ ପିଲାଟା ହଁ ପଚରେଇ ଦେମି କହେବା ଆଉ ଫେର୍ ଆଗକେ ଯିବା। ବହୁତ ଦୂର ଯିବା କି ବଡ଼୍ ସାପଟେ ଦେଖବା। ପିଲାଟା ଡରିକରି ପଲଉଥିବା। ସେ ସାପଟା ପାସ୍କେ ଡାକବା ଆଉ ପଚରାବା, "କାହିଁ ଯାଉଛୁ?" ବୋଲି। ଗରିବ୍ ପିଲା କହେବା, "ଯମରାଜାନ ମୋର୍ ବାପାକେ ଆନି ଯାଉଛେଁ।" ସାପ୍ କହେବା, "ମୁଇଁ ବହୁତ ବୁଢ଼ା ହେଇଗଲିନ ଆଉ ଚାଲି ବି ନାଇଁ ପାରବାର୍, ଫେର୍ ବି ମୋର୍ ଜୀବନଟା ନାଇଁ ଯିବାର୍। ଯମରାଜାକେ ପଚରାବୁ ତ ମୋର୍ କେନ୍ ଭୁଲ୍ ଲାଗି ମତେ ମୁକ୍ତି ନାଇଁ ମିଲବାର୍ ବୋଲି।" ପିଲାଟା କହେବା, "ଠିକ୍ ଅଛେ, ପଚରେଇ ଦେମି," ବଲବା ଆଉ ଆଗକେ ଯିବା। ଫେର୍ ଟିକେ ଦୂର ଯିବା କି ଚାଷୀଟେ କୁଆଁ କୁଡ଼ୁଥିସି। ଯେତେ କୁଡ଼ଲେ ବି ପାନି ନାଇଁ ବାହାରୁଥାଏ। ଇ ଗରିବ୍ ପିଲାକେ ଦେଖିକରି ପଚରାବା, "ତୁଇ କାହିଁ ଯାଉଛୁ?" ବୋଲି। ପିଲାଟା ସବୁ କଥା କହେବା। ସେ ଚାଷୀଟା କହେବା, "ଯମରାଜାକେ ପଚରାବୁ ତ ମୋର୍ କେନ୍ ଭୁଲ୍ ଲାଗି ମୋର୍ କୁଆଁରେ ପାନି ନାଇଁ ବାହାରବାର୍। ରାସ୍ତାରେ ଆସଲା ଗଲା ଲୋକମାନେ ପାନି ଟିକେ ପିଇବେ ବୋଲି କୁଡ଼ଉଛେଁ କୁଆଁଟା। ବହୁତ ଖର୍ଚ୍ଚା ବି ହେଇଗଲାନ ଇ କୁଆଁରେ, ଫେର୍ ବି ପାନି ନାଇଁ ବାହାରବାର୍।" ସେ ପିଲାଟା ଠିକ୍ ଅଛେ, ପଚରେଇ ଦେମି କହେବା ଆଉ ଆଗକେ ଯିବା। ବହୁତ ଦୂର ଯିବା କି ଯମପୁରେ ପହଞ୍ଚିବା। ଯମରାଜା ପଚରାବେ, "କାହିଁ ଆସଲୁ ଇନକେ?" ବୋଲି। ଗରିବ୍ ପିଲା କହେବା, "ମୋର୍ ବାପାକେ ନେଇ ଆସିଛେଁ" ବୋଲି। ଯମରାଜା ସେତାକେ ବସାବେ ଆଉ ଖାଇବାର୍ ପିଇବାର୍କେ ଦେବେ। ସବୁ ସରବା କି ଯମରାଜା କହେବେ, "ତୋର୍ ଘରକେ ପହଞ୍ଚିବାର୍ ଆଗରୁ ତୋର୍ ବାପା ପହଞ୍ଚି ଯିବେ। ଆଉ କିଛି ପଚରାବାର୍ ଅଛେ ବେଲେ ପଚରା।" ସେ ପିଲାକେ ରାସ୍ତାରେ ଯିଏ ଯିଏ ଭେଟିଥିଲେ ଆଉ ପଚରାବାର୍ କେ କହିଥିଲେ, ସମକିରଟା ଗୁଟେ ଗୁଟେ କରି ପଚରାବା। ସବୁ ଶୁନିକରି ପିଲାଟା ଫିରବା। ଆସ୍ଲା ବେଲେ ପହଲା ଚାଷୀକେ ଭେଟବା ଆଉ କହେବା, ତୁମର୍ ଘରେ ତମର୍ ଗୁଟେ ଝିଅ ଅଛେ, ତାହାକେ ପହଲା ତୁମେ ବିହା କର। କନ୍ୟାଦାନ କରଲା ପରେ ତମର୍ କୁଆଁରେ ପାନି ବାହାରିବା। ତମର୍ ପହଲା କର୍ତ୍ତବ୍ୟ ସେଟା ଏ। ଚାଷୀ କହେବା, ମୁଇଁ ପିଲା କେନ ପାଏମି? ଏବେ ତମେ ମତେ ବହୁତ୍ ଭଲ୍ ଲାଗଲ, ମୋର୍ ଝିଅକେ ତମକୁ ଦେଇ ଦଉଛେଁ। ଚାଷୀଟା ବହୁତ୍ ଧନ୍ ସମ୍ପତ୍ତି ଦେବା ଆଉ ବଟାବା। ସେ ପିଲା ତାର୍ ସ୍ତ୍ରୀକେ ଧରିକରି ଆଗକେ ଯିବା। ବାଟେ ତାହାକେ ସେ ବୁଢ଼ା ସାପ୍ ମିଲବା। ସେ ପଚରାବା, ମୋର୍ କଥା ପଚରାଲୁ କେଁ ବୋଲି? ପିଲା କହେବା, ତମର୍ ନାଗମଣିକେ ଧରିକରି ଲୁଭେ ରଖିଛ, କାହାକେ ନାଇଁ ଦେବାର୍, ସେଥିର୍ ଲାଗି ତୁମେ ମୁକ୍ତି ନାଇଁ ପାଏବାର୍। ସାପଟା କହେବା, ମୁଇଁ ଆଉ କାହାକେ ଖୋଜି ଯିମି, ଇ ମଣିଟା ତୁଇ ନେଇଯା। ସେ ପିଲାଟା ମଣି ନେଇଯିବା କି ସେ ସାପଟା ମୋକ୍ଷ ପାଇଯିବା। ଫେର୍ କିଛି ଦୂର୍ ଯିବା କି ସେ ଆମ୍ ଗଛଟା ପଚରାବା, ମୋର୍ କଥା ପଚରାଲୁ କେଁ, ଯମରାଜା କାଣା କହେଲେ? ପିଲା କହେବା, ତୁମେ ଆର ଜନମ୍ରେ ଜଣେ ବିଦ୍ୱାନ୍ ଥିଲ, ଫିର୍ ବି କାହାକେ କିଛି ଶିକ୍ଷା ନାଇଁ ଦେଇ। ସେ ଶିକ୍ଷା ଯେତେ ଦିନ୍ ତୁମର୍ ଭିତରେ ଥିବା, ତମକୁ ମୁକ୍ତି ନାଇଁ ମିଲେ। ଆମ୍ ଗଛ୍ କହେବା, ମୁଇଁ ଆଉ କାହାକେ ଦେମି? ମୋର୍ ଯେତେ ଶିକ୍ଷା ଅଛେ, ମୁଇଁ ତତେ ଦେଇ ଦଉଛେଁ। ଶିକ୍ଷା ସବୁ ଦେଇଦେଲା କି ସେ ମୁକ୍ତି ପାଇଗଲା। ସେ ସବୁ ନେଇକରି ପିଲାଟା ତାର୍ ଘରକେ ପହଞ୍ଚିବା। ଘରକେ ପହଞ୍ଚିବାର୍ ତକ୍ ସେ ପିଲାଟା ବୁଝିଥିସି ନ ଯେ ମୋର୍ ବାପା ଆଉ ନାଇଁ ଫିରନ୍ ବୋଲି। ଆଉ ଯେ ଥରେ ଯାଏସି, ସେ ଆଉ ନାଇଁ ଆସେ। ଘରକେ ପହଞ୍ଚିବା କି ତାର୍ ମା'କେ ସବୁ କଥା କହେବା ଆଉ ତିନି ଜଣ ଆରାମରେ ରହେସନ୍। ଏତେ ସବୁ ସେ ପିଲା ତାର୍ ବାପାର ଭଲ୍ କର୍ମ ଲାଗି ପାଏସି। ଆମେ ବି ସବୁବେଲେ ଟ୍ରାଏ କରବାର୍ କଥା କି କେନ୍ତା କରି ଭଲ୍ କାମ୍ କରିପାରମା। ସବୁବେଲେ ତ ଭଲ୍ କାମ୍ କରି ନାଇଁ ହୁଏ, ମନୁଷ୍ ଆଉଁ ମାତ୍ରକେ ଭୁଲ୍ ହେଇଯାଏସି। କିଛି ଜାନିକରି ବି ଭୁଲ୍ କରସୁଁ ଆଉ କିଛି ନାଇଁ ଜାନିକରି ବି। ଫିର୍ ବି ସବୁବେଲେ ଟିକେ ଭଲ୍ କାମ୍ କରବାର୍ କେ ଟ୍ରାଏ କର୍ମା, ତାକି ଆମର୍ ଆଗକେ ଆସୁଛନ୍ ପିଢ଼ିଟା ଟିକେ ଭଲ୍ ଶିକ୍ଷା ପାଇପାରବେ ଆଉ ଭଲସେ ରହିପାରବେ। ଆପଣମାନଙ୍କୁ ମୋର୍ ଗପଟା କେନ୍ତା ଲାଗଲା, କମେଣ୍ଟ କରିକିନା ସିଓର ଜଣାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଭେଟମା ଗୁଟେ ନୂଆ ଗପ ସାଙ୍ଗେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।